ଏଟା ଭଲ୍ ଲାଗୁଛେ ତମକେ, ତମେ କାନ୍ଦୁଛ। ମୋର୍ ମା ବୁଆ କେନ୍ ପୂର୍ବେ ପାପ୍ କରି ମତେ ଜନମ୍ କରିଛି ରେ ମା ଗୋ। ନି କାନ୍ଦ, ତମେ କାଏଁ କାନ୍ଦୁଛ? ସାମ୍ନା ତ କରବାର ଅଛେ ନା ଆମକୁ। ଦୁସରା ମାଇଝି ବାଲା ବାଗି ସାରତା ନେ ଜାନଲ, ଯେନ୍ତା କାନ୍ଦେ ଦଉଛେ ଯେ ମକେ। ମୁତି କରି ଗଲା ପୁନି ମକେ ମା ମା ବୋଲି କିଲାଉଛେ, ମୁତି ଗଲା ପୁନି ଡାକୁଛେ, ହଗି ଗଲା ପୁନି ଇ ଲକା ମୁତ୍ ବୁଲଉଛେ। ଏଖେନ୍ ମୋର୍ ଭାଇ ଶୁନଲେ ମକେ କେତେ କାତରା ବି ଦେବା। ଏ ମା, ମର୍ ଯିବୁ ଗୋ ମା। ଏ ମା, ମର୍ ଯିବୁ ଗୋ ମା, କାନ୍ଦ୍ ନା ଗୋ ମା, ମର୍ ଯିବୁ ଗୋ ମା। ଦେଖ, କଟକକେ ତ ଦୁଇ ଥର ନେଲୁ, ୱାଲ୍ଟରକେ ଦୁଇ ଥର ନେଲୁ। ହାଁ? ତାର୍ ମନେ ମନେ ଟୁକୁର ମେସା ଗଲା, ହେ ଟିକେ କେନ୍ ମା ସାମାନ କି ଟିକେ ଗଲା। ସେ ଓଷ ମାନେ ଇ ଖାଲା ଘରକେ ଯେ କାଁ ହବା କହକେ। ଇଟାକେ ଇ ନି ବନେ ହୁଏ ଗୋ ବାବୁ ମା, ସତେ। ମୁଇଁ ଚୁଚା ମା 5 ବରଷ ହେଲାନେ। କେବେ ମକେ ଭଲ୍ ଲାଗୁଛେ ନାଇଁ ବଲବାର୍ ଜାନଲ କେ। ମୋର୍ ମା ବାପା ଜନ୍ମେ ଜନମ କରିଥିଲେ, ମୁଇଁ ଆମେ ସୁଖେ ଶାନ୍ତି ଥିମି ବୋଲିକରି ମୋର୍ ଭାଇ ଭଉଣୀକେ ଆଡ଼େ ଦେଲି, ଆର୍ ମକେ କେନ୍ ଲୋକ୍ ପୁନି ମକେ ନେଇ ଦେଖି ଆସୁଛେ ଯେ। ମୁଇଁ ତ ଅଛେଁ। କାନ୍ଦୁଛ କେ? ନାଇଁ କାନ୍ଦ, ନାଇଁ। ନାଇଁ କାନ୍ଦ ତ, ପହେଲା କାନ୍ଦ ବନ୍ଦ କର।